ହେଇଛେ, ତୁମେ ନି ଜାନବାର୍। ଖାଲି ମେହେନ୍ଦି ଫସେଇଛ ଆରୁ ଇହାଦେ କାଣା କାଣା ହେଲା ବୋଲି ରାସ୍ତେ ଦେଖଉଛ ତୁମେ। ସାରା ତୁମର କାଁ ମେହେନ୍ଦି? କାଲି ମେହେନ୍ଦିକେ ଫସେଇଛ। କାଲି ହେଲେ ଯେ କାଁ ହେଲା, ଦିଲବାଲି ଆନ୍। ବାପରେ, ମେହେଜି ମାନେ ତ ଇଆଡ଼କେ ଆଏସନ୍ ସବୁଦିନେ, ଇଆଡ଼କେ ହଗି ଆଏସନ୍, ଝାଡ଼ା ଆଏସନ୍, ଆଜ୍ ଗୁଟେ ମେହେଜି ବି ନି ଆଏବାର୍। ବାପରେ, ବେକାର ଏ ପରହର ମେହେଜି ଯୁଗାଡ଼ଟା। ସତେ ତୋର୍ ଘଇତା କାହିଁ ଗଲେ ଲୋ? ମୋର୍ ଘଇତା ନ କାଁ ମଲି ଫୁଲ ଫୁଟିଛେ ଯେ ତୁଇ ଖୁଜି ଆଇଛୁ? ମଲି ଫୁଲର୍ କଥା କହଲି ରେ। କାଣା ସେ ଭାବି କରି ଆଇଛୁ ତୁଇ? ଏ, ମୋର୍ ଘଇତା ନ ତୋର୍ କାଁ କାମ ଅଛେ ଯେ ତୁଇ ଖୁଜୁଛୁ? ହଁ। ଏ ଭୁସ୍କି ମତେ ପତାଲି ମାଗିଥିଲେ ଦେଇଥିତା, ଛିଡ଼ଛିଡ଼ି କୁଚି ମତେ ପତାଲି ଦେଇଥିତା, ତାକର୍ ମୁନୁଷ୍ ରହିଥିଲେ ବିଚରା ଦେଇଥିତେ ପତାଲି। ମାଗି ଦେଖସି ତ ଘେଁ, ଦେବା ତ ଦେବା। ଏ ଭୁସ୍କି, ପତାଲି ଯୁଡ଼େ ଦେଇଥା ରେ, ତୁନ୍ ରାନ୍ଧମି। କେଁ କରି ମୁଇଁ ତତେ ପତାଲି ଦେମି? ମୋର୍ ଘଇତା ଯେ କେତେ ଦୁଃଖ ମଜୁରୀ କରି ଆନି କରି ମେହେଜି କୁଟୁମକେ ପୁଷୁଛେ, ଆଉ ତୁଇ କିଏ ହଉ ଯେ ମୋର୍ ଘଇତାକେ ଖୁଜି ଆଇଛୁ ଆଉ ପତାଲି ମାଗିଛୁ? ବନେ ଲହରେଇ ଜାନିଛୁ ନି ତୁଇ? ମୁଇଁ କାଁ କରି ଦେତି ତତେ? ଦେଇଥିତୁ ରେ ଦୁଇଟା। ମୁଇଁ ନି ଦିଏଁ, ମୁଇଁ କାଁ କରି ତତେ ଦେମି? ତୁନ୍ ରାନ୍ଧମି। କେତେ ଦୁଃଖେ ଆମେ ଚଲୁଛୁ ଯେ ତୁଇ କାଁ ଜାନବୁ? ତୁଇ ମାଗନିଆ ଲୋକ୍, ତୁଇ ସବୁଦିନେ ମାଗି ଆଇବୁ, ଦିନେ ଦେଇଦେଲେ। ଠକରେଲ୍ ନି ହ ରେ, ଦେଇଥା। ମୁଇଁ କାଁ କରି ତତେ ଦେତି ଯେ? ନି ଦିଏଁ ମୁଇଁ। ଇଥର ବିହା କରି କରି ନୂଆ ନୂଆ ସୁନ୍ଦରୀ ସୁନ୍ଦରୀ ମେହେଜି ମାନେ ଆନିଛନ୍ ଭୁସ୍କି ଭୁସ୍କିଟା। ସବୁଦିନେ ତ ଇଆଡ଼କେ ଆଏସନ୍। ଇ ଚାଡ଼େ ଆଏସନ୍ ସବୁଦିନେ ଇମାନେ ଝାଡ଼ା ହଗି ଆଏସନ୍। ଆଜ୍ କାହିଁ ଗଲେ ବୁଆ ମେହେଜି ମାନେ? ଛାଡ଼, ଛାଡ଼, ଛାଡ଼। ଯୁଗି ଯୁଗି ହଇରାଣ ହେଇଗଲିନ। ଦେ ଲୋ, ପତାଲି ଯୁଡ଼େ ଦେଇଥା, ଆମେ ଆନଲେ ଦେଇଦେମୁ ତୋତେ। ମୁଇଁ କାଁ କରି ଦେମି ପତାଲି? ତୁଇ ଭିକାରୀ ନୁ କାଁ ରେ ତୁଇ ପତାଲି ମାଗି ଆଇଛୁ ଯେ ଆମର୍ ଘରକେ? ହକାରେ ନି ହୁଅନ୍ ଲୋ, ହେନ୍ତା ନି ହୁଅନ୍, ଦେଇଥିଲେ ପାଏସନ୍। କେନ ତୁଇ ଦେଇଥିଲେ ଦେବୁ ଯେ? କେନ ତୁଇ ପାଇ ପାଇବୁ ଯେ ତୁଇ ମତେ ଦେବୁ? ଆମର୍ ଘରେ ଆନଲେ ଦେଇଦେମି, ଦେଇ। ଏଜ୍ ପତାଲି ମାଗି ଆଇଛୁ, କାଲକେ ଘଇତା ବି ମାଗି ଦେବୁ। ମୁଇଁ କାଁ କରି ତତେ ଦେମି ପତାଲି? ଯି, ତୁଇ ଯା ହେନୁ ପଲା। ହେନ୍ତା ନି କହ, ହେନ୍ତା ନି କହ। ତୁଇ ଭିକାରେ ନୁ କାଁ? ଏ, ତୁଇ ପତାଲି ରୁଖି କରି କରି ତୁଇ ମୋର୍ ଘଇତାକେ ତୁଇ ନୁରି ଆଇଛୁ ନି? ହେଁ? ତୁଇ କାଣା ଭାବିଛୁ ରେ କହ ତ ମୋର୍ ଘଇତାକେ? ତୁଇ ପତାଲି ରୁଖି କରି କରି ତୁଇ ମୋର୍ ଘଇତାକେ ତୁଇ ଫସେଇ ଆଇଛୁ। ଦିଅର୍ ଭାବିଛୁ ପରେ ରେ ତୁଇ? ଏଟା ତ ମୋର୍ ଦିଅର୍ ରେ, ମୋର୍ ପୁଅ ମେତା ନେ। ତୁଇ ହେନ୍ତା କେନେ ଭରମି ଦଉଛୁ ରେ? ମୁଇଁ କେନ୍ତା କରି ନି ଭରମିତି? ମୋର୍ ଘଇତାକେ ଫେର୍ ପଚରୁଛୁ, ପତାଲି ଫେର୍ ତୁଇ ମାଗୁଛୁ। କେନ୍ତା କରି ତୁଇ ହେନ୍ତା ମାଗବୁ ରେ? ତୁଇ ମେନ୍ ପୁଅ ମେତା ଲୋକ୍ କେ ହେନ୍ତା କହି ଦଉଛୁ। ତୁଇ ପତାଲି ରୁଖି କାଏଁ କରବୁ କହ ତ? ତୁଇ ଲୋକର୍ ଘଇତାକେ ତୁଇ କେଁ ଶସ୍ତା ଭାବିଛୁ ରେ ତୁଇ? ମଲି ଫୁଲ୍ ଫୁଟିଛେ ମୋର୍ ଘଇତା ନ ଯେ ତୁଇ ଜୁପା ଡୁଲେଇ ହେଉଛୁ। କେଁ ଭାବିଛୁ କହ ତ ମୋର୍ ଘଇତାକେ ତୁଇ? କାଣା ଭାବିଛୁ? ଇନ ବସ୍, ମୋର୍ ଘଇତା ଘାଏ ଆସି ତ ମୁଇଁ ଦେଖୁଛେଁ। ମୋର୍ ଘଇତା ଘାଏ ଆସି ଦେଖୁଛେଁ ତତେ କେନ୍ତା କରମି ଯେ। ଆରେ ଘଇତାକେ କେନ୍ତା କହେମି ଯେ। ତୁଇ ଜାନବୁ ହେତେ ବେଲେ। କାଣା ତୁଇ ଭାବିଛୁ ଯେ ପତାଲି ରୁଖି କରୁଛୁ ତୁଇ? ଆଜ୍ ମିର୍ଚା ଗୁଟେ ମାଗବୁ, କାଲ୍ ପତାଲି ଗୁଟେ ମାଗବୁ, କାଲ୍ ବାଇଗନ୍ ଗୁଟେ ମାଗବୁ, କାଲ୍ ମୋର୍ ଘଇତାକେ ବି ନେଇଯିବୁ ଘରୁ ଲେଖି। ପରର୍ ପାଖର୍ ଲୋକ୍ ଆଏସନ୍, ମାଗି ଆଏସନ୍, ଦେସନ୍, ହକାର୍ ନି ହୁଅନ୍। ମୁଇଁ କେନ୍ନା ହକାର୍ ହଉଛେ ଯେ, ତୁଇ ତ ମୋର୍ ଘଇତାକେ ପଚରୁଛୁ ନି, ପତାଲି ମାଗୁଛୁ, ଆର୍ କାଣା ମାଗୁଛୁ? ତୁଇ କାଣା ତୁଇ ଭାବିଛୁ? ମୋର୍ ଦିଅର୍ ଯେ ମୋର୍ ପୁଅ ମେତାନ୍ ଲୋକ୍ ଯେ କହେଲି ମୁଇଁ। ତୁଇ ଅଖି କରି କରି ହଉଛୁ, ପତାଲି ଖାଇନି ସେ ତୁଇ ଘଇତା ଖାଇଏ। ସତ୍ କେ ସତ୍, ପରର୍ ମେହେଜି ପିଛା କରି କରି ଯୁଗବୁ। ପୁରା ବେକାର, ଇଟା ବେକାର କଥା ଏ। ସପରର୍ ବି ମେହେଜି ଅଛେ। ମୋର୍ ମେହେଜି ସେନେ ଆଜ୍ ମୋର୍ ସାଙ୍ଗେ ପଦେ ପଦେ ଝଗଡ଼ା ହେଇଗଲା ଯେ ମୋର୍ ମେହେଜିର୍ କଥା ଧରିକରି ମୁଇଁ ଇଆଡ଼କେ ପଲେଇ ଆମି ଆଉ ପରର୍ ମେହେଜିକେ ଯୁଗମି। ଇଟା ବହୁତ ବଡ଼ ଭୁଲ୍ ଏ। ଏନ୍ତା ଭୁଲ୍ ମୁଇଁ ଆଉ କେଭେ ନି କରେନ। ନିଜର୍ ମେହେଜିଟା ଝଗଡ଼ା ସଭେ ହେଇଯାଏସନ୍, ପଦେ ପଦେ ହେଇଯାଏସନ୍। ଆର୍ ନିଜର୍ ମେହେଜିକେ ମୁଇଁ ଇଟା କରିକରି ଅନ୍ୟ ଲୋକର୍ ମେହେଜିକେ ପିଛା କରବାଟା ଇଟା ମୋର୍ ବହୁତ ଭୁଲ୍ କାମ୍ ଏ। ତାର୍ ଘଇତା ଜାନଲେ କାଁ କହବା, ତାକର୍ ପରିବାର ବି ବିଗଡ଼ିବା। ଏନ୍ତା କାମ୍ କରବାର୍ ନି ନ ବୁଆ। ମୁଇଁ ଯାଏସିଁ ଘରକେ, ବେକାର କଥା ଇଟା। ବସ୍ ତ ବସ୍, ବସ୍, ବସି। ହେ ଘଇତାକେ ବି, ମୁଇଁ ବି ବସିଥିସି। ଉଲ୍ଟା ସିଧା ନି କହନ୍ ଲୋ, ପରା ପଠର୍ ଲୋକ୍ ଆସ୍ଲେ ମାଗସନ୍, ଦେସନ୍, ହେନ୍ତା ନି ହୁଅନ୍, ଚିଡ଼ଚିଡ଼ି ନି ହୁଅନ୍। ଏ ଲୋ। ହଁ। ତୁଇ ପରେ ମୋର୍ ଘଇତାକେ ଫସେଇଛୁ ପରେ। ହେନ୍ତା କେନ୍ତା କଥା କହିଦେସୁ? ତୁଇ ଉଖି କରି କରି ହଉଛୁ ନି, କାଁ କାଣା ତୁଇ ମାଗି ହଉଛୁ, ହେଥିର୍ ଲାଗି କହୁଛେ, ତୁଇ ନି ହେଲେ ତୁଇ ସତେ ଫସେଇଛୁ, ତୁଇ ଫସେଇଛୁ, ଫସେଇଛୁ, ଫସେଇଛୁ। ଏ, ଏ, କାଁ ହେଲା, କାଁ ହେଲା, କାଁ ହେଲା ରେ? ବସ ତ ବାବୁ, ବସ ତ। କାଣା ହେଇଛେ, କାଣା ହେଲା? କାଣା ହେଇଛେ ତୁମେ ନି ଜାନବାର୍? କାଲି ମେହେଜି ଫସେଇଛ ଆରୁ ଇହାଦେ କାଣା କାଣା ହେଲା ବୋଲି ଦାଁତକେ ଦେଖଉଛ ତୁମେ। ରହ, ରହ, ତୁମ ପର କାଁ ମେହେଜି? କାଲି ମେହେଜିକେ ଫସେଇଛ। କାଲି ହେଲେ ଯେ କାଁ ହେଲା, ଦିଲବାଲି ଆଁ? ପତାଲି ଗୁଟେ ମାଗି ଅଛେ, କେତେବେଲେ କାଣା ମାଗି ହଉଛେ? କାଣା ହେଇଛେ ହୋ, କାଣା ହେଇଛେ? ଦେଖ ତ, ଉଲ୍ଟା ସିଧା କଥା କହୁଛନ୍, ତମର ସାଙ୍ଗେ ଉଲ୍ଟା ସିଧା। ନାଇଁ, ନାଇଁ, କାଏଁଥି ଲାଗି ଆଇଥିଲ ତମେ? ପତାଲି ଯୁଡ଼େ ମାଙ୍ଗଲି ଯେ, ଅଲଗା କଥା କହୁଛେ। ତୁଇ ହେନ୍ତା କେନ୍ତା କହୁଛୁ? ତୁଇ ଫସେଇଛୁ କାଲି ମେହେଜିକେ, କାଣା ମତେ ତୁଇ ଭୁରତଉଛୁ ଯେ? ତୁଇ ହେନ୍ତା କେନ୍ତା କଥା କହୁଛୁ ଗୋ? ତୁଇ ଫସେଇଛୁ, ଫସେଇଛୁ। କାଣା ହେଇଛେ, କାଣା ହେଇଛେ? ପତାଲି ଯୁଡ଼େ ମାଙ୍ଗଲି ଯେ ଉଲ୍ଟିଆ ସିଧା କଥା କହୁଛେ। ଉଲ୍ଟିଆ ଫେର ସିଧା କହୁଛେ? ହଁ। ବେଲେ ଖରାପ କଥା କହୁଛେ? ହଁ, ଖରାପ କଥା କହୁଛେ। ଶୁନ ତ, ହଁ। ତୁଇ ଝଗଡ଼ି ହେଇ ନାଉ, ତୁଇ ଚିଡ଼ଚିଡ଼ିଆ ନାଉ, ଆମେ ତତେ ଚିହ୍ନିଛୁ। ତୁଇ ଇହାଦେ ମତେ ଝଗଡ଼ା କରି କରି ଖେଦିଥିଲୁ, ତମେ କାଁ ହେଲା ଯାଇଥିଲ ହୋ? ମୁଇଁ ଆଇଥିଲି ପତାଲ ଯୁଡ଼େ ମାଙ୍ଗି କରି ନେମି ବୋଲି। ପତାଲି? ହଏ। ତୁଇ କାଁ କହେଲୁ? ଯେ ଇଟା ପତାଲି ରୁଖି କରିଛେ, ତୁମକୁ ଦେଖି ଆଇଛେ ହୋ, ତମକୁ ଫସେଇ ଆଇଛେ, ଜାନଲ କି ନି? ତୁଇ ଏନ୍ତା କେନ୍ତା କଥା କହିଦେସୁ? କେନ୍ତା ସେ ନି କହେମି? ହେନ୍ତା କହୁଛେ ଆଉ ନି କହେମି କେନ୍ତା କରି? ତମକୁ ଖୁଜୁଛେ, ପତାଲି ମାଗବାର କଥା। ମଧୁ, ତୁଇ ନି ଦଉ, ତତେ ଜାନିଛେ ହେ, ତୁଇ ନି ଦଉ, କୁଚିଟା ଆଉ କି ନି? ହକରିଆ ନ ବୋଲେ ତତେ ହେତି ଲାଗି ତାର ଘାତା ନି ନ ବୋଲିକରି କହିଥିବା। ତୁଇ ମାଝି ଏ ବୋଲି ଦେସୁ, ଚପକ ଲୋଟୋ କରସୁ, ନେନ୍ତି ଲାଗି ମାଗୁଛେ ତତେ। ଯାହାର ଘରେ ନି ଥିଲେ ମାଗି ବି ଲାସନ୍ ଯେ ଯୁଡ଼େ ଦେଇଦେଲେ କାଁ ହେବା? କାଁ କରି ମୁଇଁ ଦେତି? ହେଁ? ଏଜ୍ ପତାଲି ମାଗଲା, କାଲକା ଘଏତା ମାଗଲେ ମୁଇଁ କେନ୍ତା କରି ଦେତି? ତୁଇ କେନ୍ତା ହେନ୍ତା କହେସୁ ରେ? ତୁଇ ଫସେଇଛୁ, କାଲି ମାଝି ଫସେଇଛୁ, ମତେ ନି ବାରଟା ବାହାନା କର। ଦେଖଲ ବାବୁ, ଉଲ୍ଟିଆ ସିଧା କଥା କହୁଛନ୍, ଭରମୁଛନ୍ ମତେ। ତୁଇ କେନ୍ତା ହେନ୍ତା କଥାବାର୍ତ୍ତା କରୁଛୁ? କେନ୍ତା ହେନ୍ତା ନି କହେମି କହ ତ? ହେଁ? କେନ୍ତା ହେନ୍ତା ନି କହେମି? ମାର୍ ଖାଇବୁ କେଁ? କାଏଁ ଯେ ମତେ ପିଟତ? ସତ୍ କଥା କହିଦେଲି ଯେ ମତେ ପିଟବାର୍ ଲାଗି କରୁଛ। ପତାଲି ଦେଇ ଦେଇ ମେହେଜି ପହ ଦେଇଛ ଆଉ। ତୁଇ ମାର୍ ଖାଇବୁ ଦେଖ, ତୁଇ ମାର୍ ଖାଇବୁ। କାଁ କରି ମତେ ପିଟତ ଯେ? ହେ ବାବୁ, ଟିକେ ବୁଝେଇ ଦଉ, ଟିକେ ବୁଝେଇ ଦଉ। କାଁ କରି ମତେ ପିଟତ? ବୁଝେଇ ଦିଅ, ଟିକେ ବୁଝେଇ ଦିଅ। ବୁଝବା ହେଲେ। ତମକେ କାଁ କାଁ ବୋଲାଇ? ଉଲ୍ଟିଆ ସିଧା କହୁଛେ। ଆରେ, ହେଁ? କେନ ମୁଇଁ କହିଛେ? ବଡ଼ା ଚଢ଼ି। ଏ ମାଗୋ, ଏ ମାଗୋ, ଗିଜରୁ ଖିସୁ ଫାଇଦା କେନେ କରବ ରେ ମା, ମାର ଖାଇ ଖାଇ ମରିଯିବ, ମାଝି ଫସେଇଛେ, କାଲି ମାଝି ଫସେଇଛୁ। ମାର ଖାଇବୁ, ରହ, ହେଁ? ବୁଝେଇ ଦିଅ ବାବୁ, ଟିକେ ବୁଝେଇ ଦିଅ। ଶୁନ, ତୁଇ କାଁ ହେଲା ହେନ୍ତା କହୁଛୁ? ହେଁ? ଶୁନ, ତତେ କହି ଦଉଛେଁ, ବୁଝବୁ କି ନି ବୁଝବୁ? ନି ବୁଝେ। ମାଗୋ। ବୁଝବୁ କି ନି? ବୁଝବୁ କି ନି? ବୁଝବୁ କି ନି? ନି ପିଟ। ବୁଝବୁ, ରହ। ବୁଝମି, ବୁଝମି, ଇହାଦେ ବୁଝମି। ମାର ଦେଖେ ମହାଦେବ କାଁପେ ବଲସନ୍, ଜାନିଛୁ କି ନି? ମାର କେ ଦେଖେ ମହାଦେବ କଁପେଗା ବଲସନ୍। ହଁ, ଲେ ଶୁନ, କାଣା ହେଇଛେ କି? ହଁ, କହ। ସେ ଜଣେ ପରା ପେଟର ଲୋକ୍ ଏ। ହଁ। ତାର ନ ପତାଲି ଅଭାବ ହେଇଗଲା କି କାଣା ହେଇଗଲା? ହଁ। ପତାଲି ତ ଇହାଦେ ଶସ୍ତା ହେଇଛେ। ହଁ। ଯେ ତୁଇ ନି ଦେଲୁ ତ ନି ଦେଲୁ, ତୁଇ କାଣା ତାକେ ମତେ ଏନ୍ତା ହିସଲଉଛୁ? ହେଁ? ମୁଇଁ ବଡ଼ ଲୋକ୍, ବହୁକେ ଆମେ ମା ସମାନ ମାନସୁଁ। ଆର୍ ସମସ୍ତେ ବହୁକେ ମା ସମାନ ମାନବାର୍ କଥା। ହଏ। ଜାନଲୁ? ଆର୍ ଜଣେ ଅଭାବ ଥିଲେ, ଜଣେକେ ଥିଲେ ଦେଇଦେବାର୍ କଥା। ହଏ। ଆର୍ ପରା ପେଟ୍ ନ ମିଲିମିଶି କରି ଥିବାର୍ କଥା। ମୋର୍ ବୁଝବାର୍ଟା ଭୁଲ୍ ହେଗା, ଏ ଦିନୁ ହେନ୍ତା ଭୁଲ୍ ନି କରେ ନ। ବେସ୍, ତୁଇ ହେନ୍ତା ଯଦି ଜଣେକେ ଭରମି ଦବୁ ବୋଲେ ତୋର୍ ଘରକେ ଲୋକ୍ ବୁଲି ଆଇବେ କେଁ? ନି ଆସନ୍। ପ୍ରକୃତରେ ଯିଏ ଭୁଲ୍ କରସି ତ ହେଟା ଜନା ପଡ଼ି ଯାଏସି। ହଏ। ଆର୍ ତୁଇ କାଁ ଏନ୍ତା ରିସ୍ମି ହେଇଯାଉଛୁ? ହେନ୍ତା ପଚରାଲେ ବୋଲି ମୁଇଁ ବି କହିଦେଲି ଗା। ଇ କଥା ତୋର୍ ପୁରା ଭୁଲ୍ ଏ। ହଁ। ଜାନଲୁ କି ନି? ହଏ। ବହୁକେ ବହୁ, ମାକେ ମା, ଦିଅରକେ ଦିଅର, ସବକେ ମାନି ଗୁନି କରି ଥିସନ୍। ହଏ। ଅଭାବେ ଚଲାଚୁଲି ହେସନ୍। ହଏ। ଆର୍ ପରା ପାଠିର୍ ଲୋକ୍ ମିଲିମିଶି କରି ରହେସନ୍। ହଏ। ବୁଝଲୁ? ହଏ। ଆଜ୍ ଦିନୁ ଏନ୍ତା ନି ହେବୁ। ହଁ। ହଁ, ଦର୍ଶକ ବନ୍ଧୁ, ଜୁହାର। ଜୁହାର। ଆମର୍ ଭିଡିଓ କେନ୍ତା ଲାଗଲା ଯେ ଆପଣମାନେ କହେବେ, ଆର୍ ଯେନ୍ ମାନେ ନୂଆ କରି ଆସବେ ଆଜ୍ଞା, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଜ୍ଞାମାନେ ଜୁହାର, ଜୟ ସମ୍ବଲପୁରୀ ଭାଷା, ଜୟ ପୃଥିବୀବାସୀ। ଜୟ।